ନାଟ୍ୟମହର୍ଷି ପ୍ରଡକ୍ସନ ୟୁଟ୍ୟୁବ୍ ଚ୍ୟାନେଲରୁ ମୁଇଁ ନାଟ୍ୟମହର୍ଷି ଭରତ ଧୁରୁଆ ଆପଣଙ୍କୁ ମୋର ହୁରୁଦ୍ ଭିତରୁ ଜୁହାର କରୁଛେଁ। ଆମେ 1947 ଅଗଷ୍ଟ 15 ତାରିଖରେ ଆମେ ସ୍ୱାଧୀନତା ଲାଭ କରିଥିଲା, ଯେନ୍ଟା କି ଇ ମାଟିର୍ ଶହ ଶହ ବୀରମାନଙ୍କର ବଲିଦାନ ଲାଗି। ହେଲେ ସେ ବଲିଦାନ ଭିତରୁ ଗୁଟେ ଆଗଧଡ଼ୁଆ ମଙ୍ଗୁଆଲ ହେଉଛନ୍ ସମ୍ବଲପୁରର ଖିଣ୍ଡାର ସୁରେନ୍ଦ୍ର ସାହେବ। ତାହାକୁ ନେଇକରି ଆଜି ମୋର ଇ କବିତା, ଚୌହାନ ବୀର ସୁରେନ୍ଦ୍ର ସାହେବ କବିତା ଆପଣମାନେ ଶୁଣୁନ୍ ଆଉ କିଛି ମତାମତ ଦଉନ୍। ଗୁଟେ କ୍ରାନ୍ତିକାରୀ କବିତା, ଗୁଟେ ବିଗୁଲ ବାଜୁଥିବା ଗୁଟେ ବୀର କବିତା। କବିତାର ନାଁ ମୁଇଁ ସୁନର ସାହେବ କହୁଛେଁ। ନାଇଁ କର କେଚକେଚା, ନାଇଁ କର ବିଦବିତା, ଆରେ ଦେଖି ଚୁର ଚୁଟି ହେଇ ଯାଉଛେଁ। ନାଇଁ କର କେଚକେଚା, ନାଇଁ କର ବିଦବିତା, ଦେଖି ଚୁର ଚୁଟି ହେଇ ଯାଉଛେଁ। ଇ ମାଏଟ୍‌କେ କପାଲେ ମାଖି, ଇ ମାଏଟ୍‌କେ ଛାତି ତଲେ ଜାକି, ଇ ମାଏଟ୍‌କେ କପାଲେ ମାଖି, ଇ ମାଏଟ୍‌କେ ଛାତି ତଲେ ଜାକି, କେତେ ସ୍ନେହ ପ୍ରେମ ଭକ୍ତି ମୁଇଁ କରିଛେଁ। ମୁଇଁ ସୁନ୍ଦର ସାହେବ କହୁଛେଁ, ମୁଇଁ ସୁନ୍ଦର ସାହେବ କହୁଛେଁ, ମୁଇଁ ସୁନ୍ଦର ସାହେବ କହୁଛେଁ। ଶୁନ କହୁଛେଁ ସେ ଦିନର କଥା, ମା ମାଏଟ୍ ଥିଲା ପରାଧୀନ, ଇଂରେଜ କୁତା ରାହୁ କେତୁ ହେଇ କରୁଥିଲା ଖିନ ଭିନ। ଶୁନ କହୁଛେଁ ସେ ଦିନର କଥା, ମା ମାଏଟ୍ ଥିଲା ପରାଧୀନ, ଇଂରେଜ କୁତା ରାହୁ କେତୁ ହେଇ ଆର୍ କରୁଥିଲା ଖିନ ଭିନ। ଗାଁ ଗଣା ଯେତେ ସହର ରାଇଜ, ଜଲ ଜମି ଜଙ୍ଗଲ କରି ଲିଜ। ଗାଁ ଗଣା ଯେତେ ସହର ରାଇଜ, ଜଲ ଜମି ଜଙ୍ଗଲ କରି ଲିଜ। ପିଟି ମାରି ଅକ୍ତିଆର କରିଛେ ଆମକୁ ମୁଇଁ ଦେଖିଛେଁ। ମୁଇଁ ସୁନ୍ଦର ସାହେବ କହୁଛେଁ, ମୁଇଁ ସୁନ୍ଦର ସାହେବ କହୁଛେଁ। ଭାରତ ମାତା କି ଜୟ, ମା ମାଏଟ୍ କି ଜୟ। ମୁଇଁ ସୁନ୍ଦର ସାହେବ କହୁଛେଁ, ମୁଇଁ ସୁନ୍ଦର ସାହେବ କହୁଛେଁ। ଜନମ ଭୂଇଁର ମୁକ୍ତିର ଲାଗି ମେଛା ମୁରି କରି ବାହାରି ପଡଲି। ଜନମ ଭୂଇଁର ମୁକ୍ତିର ଲାଗି ମେଛା ମୁରି କରି ବାହାରି ପଡଲି। ମର୍ମି ନିହେଲେ ମାର୍ମି, ଇ ମାଏଟ୍ ଛି କିରିୟା କଲି। ଜନମ ଭୂଇଁର ମୁକ୍ତିର ଲାଗି ମେଛା ମୁରି କରି ବାହାରି ପଡଲି। ମର୍ମି ନିହେଲେ ମାର୍ମି, ଆରେ ଇ ମାଏଟ୍ ଛି କିରିୟା କଲି। ବୀରତା ମାର୍ତା କାଏଁ ନେତା ଗୁତା, ବୀରତା ମାର୍ତା କାଏଁ ନେତା ଗୁତା, ପୁରାଣେ ହେଇଛେ ଲିଖା। ବୀରତା ମାର୍ତା କାଏଁ ନେତା ଗୁତା, ପୁରାଣେ ହେଇଛେ ଲିଖା। ମୋର୍ ଘର ଘୁଷିଏନ୍ ତହକେ ଫେର୍, ମୋର୍ ଘର ଘୁଷିଏନ୍ ତହକେ ଫେର୍, ଆର୍ ନର୍ଦି ଯୋଗ କହୁଛେଁ। ମୁଇଁ ସୁନ୍ଦର ସାହେବ କହୁଛେଁ, ମୁଇଁ ସୁନ୍ଦର ସାହେବ କହୁଛେଁ। ଭାରତ ମାତା କି ଜୟ, ମା ମାଏଟ୍ କି ଜୟ। ମୁଇଁ ସୁନ୍ଦର ସାହେବ କହୁଛେଁ, ମୁଇଁ ସୁନ୍ଦର ସାହେବ କହୁଛେଁ, ମୁଇଁ ସୁନ୍ଦର ସାହେବ କହୁଛେଁ। ଭାଇ ଦେଇ ଯେତେ ହରାଲି ସମକୁ ରହେଲି ଅପନା ଝନେ, ଦୟା ନିଧିର୍ ପୁଷ୍ପୁନିର୍ ମଡ଼ାଥିନ୍ କହିଲି ଅସୁରଗଡ଼ ଜହଲଖାନେ। ଭାଇ ଦେଇ ଯେତେ ହରାଲି ସମକୁ ରହେଲି ଅପନା ଝନେ, ଦୟା ନିଧିର୍ ପୁଷ୍ପୁନିର୍ ମଡ଼ାଥିନ୍ ଆର୍ କହିଲି ଜହଲଖାନେ। ମରି ପଛେ ଗଲି ଟେକପନ୍ ରଖି, ମୋର୍ ଜନମ ଭୂଇଁ ମୁକିଲବା ତୁର୍ତି। ମରି ପଛେ ଗଲି ଟେକପନ୍ ରଖି, ମୋର୍ ଜନମ ଭୂଇଁ ମୁକିଲବା ତୁର୍ତି। ମୋର୍ ବାଗିର୍ ଶହ ଶହ ସୁନ୍ଦର ଡାକରା ଦେଲେନ। ମୋର୍ ବାଗିର୍ ଶହ ଶହ ସୁନ୍ଦର ଡାକରା ଦେଲେନ, ମୁଇଁ ଶୁନିଛେଁ। ମୁଇଁ ସୁନ୍ଦର ସାହେବ କହୁଛେଁ, ମୁଇଁ ସୁନ୍ଦର ସାହେବ କହୁଛେଁ। ଭାରତ ମାତା କି ଜୟ, ମା ମାଏଟ୍ କି ଜୟ। ଭାରତ ମାତା କି ଜୟ, ମା ମାଏଟ୍ କି ଜୟ। ମୁଇଁ ସୁନ୍ଦର ସାହେବ କହୁଛେଁ, ମୁଇଁ ସୁନ୍ଦର ସାହେବ କହୁଛେଁ। ମୋର୍ ଜନମ୍ ଭୁଇଁ ମାଏର୍ ନେ ଇଛେନ୍ ଫେର୍ କେନ୍ତା ପରାଧୀନ୍। ମୋର୍ ଜନମ୍ ଭୁଇଁ ମାଏର୍ ନେ ଫେର୍ କେନ୍ତା ପରାଧୀନ୍। ଇ ଜଲ୍ ଜମିନ୍ ଜଙ୍ଗଲ୍ ନେ କମ୍ପାନୀ କରୁଛେ ଖିନ୍ ଭିନ୍। ମୋର୍ ଜନମ୍ ଭୁଇଁ ମାଏର୍ ନେ ଫେର୍ କେନ୍ତା ପରାଧୀନ୍। ଜଲ୍ ଜମିନ୍ ଜଙ୍ଗଲ୍ ନେ କମ୍ପାନୀ କରୁଛେ ଖିନ୍ ଭିନ୍। ଇଟା କାଣା ଆମେ ସ୍ୱାଧୀନତା? ଇଟା କାଣା ଆମେ ସ୍ୱାଧୀନତା? ତମେ ସ୍ୱାଧୀନତା? ମୁଇଁ ଉପରୁ ଥେଇ, ମୁଇଁ ଉପରୁ ଥେଇ ମୁଟ୍ ମୁଟ୍ ଦେଖୁଛେଁ। ମୁଇଁ ଉପରୁ ଥେଇ ସବୁ ମୁଟ୍ ମୁଟ୍ ଦେଖୁଛେଁ। ମୁଇଁ ସୁନ୍ଦର ସାହେ କହୁଛେଁ, ମୁଇଁ ସୁନ୍ଦର ସାହେ କହୁଛେଁ। ଭାରତ ମାତା କି ଜୟ, ମା ମାଏଟ୍ କି ଜୟ। ମୁଇଁ ସୁନ୍ଦର ସାହେ କହୁଛେଁ, ମୁଇଁ ସୁନ୍ଦର ସାହେ କହୁଛେଁ। ନାଇଁ କର କେଚକେଚା, ନାଇଁ କର ବିଦବିତା, ଦେଖି ଚୁରଚୁଟି ହେଇ ଯାଉଛେଁ। ଭାରତ ମାତା କି ଜୟ, ମା ମାଏଟ୍ କି ଜୟ। ମୁଇଁ ସୁନ୍ଦର ସାହେ କହୁଛେଁ, ମୁଇଁ ସୁନ୍ଦର ସାହେ କହୁଛେଁ, ମୁଇଁ ସୁନ୍ଦର ସାହେ କହୁଛେଁ। ଜୁହାର। ଜୟ ଚୌହାନ ବୀର ସୁରେନ୍ଦ୍ର ସାହେ। ତମକୁ ଫେର୍ ଘାଏ ମୋର୍ ଭକ୍ତି ଶ୍ରଦ୍ଧା ଫୁଲ୍। ଆଜ୍ ତମର ଜନମଦିନ। ଇ କବିତା, ଇ କ୍ରାନ୍ତିକାରୀ କବିତା ଆପଣମାନଙ୍କର ପାଖକେ ପହଞ୍ଚୁ, ଆପଣମାନଙ୍କର ରକ୍ତେ ଗୁଟେ ଲଢ଼ୁଆ ବୀରର ସ୍ୱାଧୀନତା ତ୍ୟାଗର ରକତ ଫେର୍ ଘାଏ ଗରମ ହଉ, ଗୁଟେ ଇ ମାଟିର ଛୁଆ ବୋଲି ଆପଣମାନେ ହକରନ୍, ଇ ମାଟିର ସେବା, ଇ ଦେଶର ସେବା ତିନ୍ ଆପଣଙ୍କର ଜୀବନକେ ସମର୍ପିତ କରୁନ୍। ଇ ସୁନ୍ଦର ସାଏ କବିତା ଆପଣମାନଙ୍କର ମନକେ କେତେ ଛିଁ ପାରଲା, ନିଶ୍ଚୟ ମତାମତଟେ ଦେବେ। ଆଉ ଏତ୍କି ଥିନ୍ ମୋର୍ ଫେର୍ ଘାଏ ମୁଇଁ ଭରତ ଧୁରୁଆ ଜୁହାର କରୁଛେଁ।